ମାତା, ତମର ନାଁ କାଣା? ମୋର୍ ନାଁ ଉର୍ମିଲା ବେହେରା। ହଁ, ହଁ। ଇ କେନ୍ ଗାଁ? ପୂର୍ବରୁ ଆମର୍ ଗାଁରେ ଲାଇଟ୍ ନାଇଁ ଥାଇ। ଆମେ ଅନ୍ଧାରେ ଥିଲୁ। ଦୀପ୍ ଜଲି କରି ଥିଲୁ। ଆମର୍ ଛୁଆମାନକେ ଅନ୍ଧାରେ କେତେ କିଲିବିଲେ ପଢ଼ା ଲିଖା ସବୁ କରି ଦେଖଲୁ। ଆମେ ଅନ୍ଧାରେ ନାଇଁ ପଢ଼ୁ, ଆମେ ଅନ୍ଧାରେ ନାଇଁ ପଢ଼ୁ ବଏଲାକେ ଆମେ ବ୍ଲକକେ ଗଲୁ। ବ୍ଲକକେ ଯାଇକରି କେତେ ଅଫିସକେ ଗଲୁ, ସବୁ ଜାଗା ଯାଇ ଯାଇକରି ସବକେ ଆମେ ଭିକ୍ ମାଙ୍ଗଲା ବାଗିଲ୍ ଆମେ ଲାଇଟ୍‌ର ଲଗେଇ ଲଢ଼ଲୁ। ଲଢ଼ଲାକେ ଆମକେ ଫେର୍ ନେଇ ବଢ଼ଲାକେ ଆମେ ବୀରେନ୍ଦ୍ରକେ ଦେଖା ପାଇଲୁ। ଆର୍ ବୀରେନ୍ଦ୍ରକେ ଗୋଡ଼େ ହାତେ ପଡ଼ଲୁ, ଗୋଡ଼େ ହାତେ ପଡ଼ଲୁ, ବାପା, ଆମେ କେତେ ଦିନ ଅନ୍ଧାରେ ଥିମା? ଆମର୍ ଛୁଆମାନେ ପଢ଼ା ନେଇ, ଲେଖା ନେଇ, ଆମେ ଅନ୍ଧାରେ କେତେ ଦିନ ରହେମା? ଆମେ ଯୁଗ ଯୁଗ ଅନ୍ଧାରେ ରହିଗଲୁ। ଏବର୍ ଛୁଆମାନେ ଅନ୍ଧାରେ ଥିବେ କେଁ? ଆମେ ହେଥିର୍ ଲାଗି ଆମେ ଲାଇଟର୍ ଅସୁବିଧାର ଲାଗି ଆମେ ଲାଇଟର୍ ଲାଗି ତ ଆପକେ କହୁଛୁଁ ବୋଲିକରି ଆମେ ବୀରେନ୍ଦ୍ରକେ କହିଲୁ। ହେଲେ ଆମେ ଏମଏଲଏ ପାସ୍ ବି ଯାଇଥିଲୁ, ଅଫିସକେ ବି ଯାଇଥିଲୁ, ଆମକେ କୌଣସି ଲୋକ୍ ଆମକେ ସାହାଯ୍ୟ ନାଇଁ କଲେ। ବଲଗା ବୀରେନ୍ଦ୍ର ବାଗ ଥିଲା ବୋଲିକରି ଆମେ ତାକେ ଗୁହାର କଲୁ। ତାକେ ଗୁହାର କରି କରି ଆମକେ, ବାପା, ଆମକେ ଲାଇଟ୍ ଦିଅ। କେତେ ଆମେ ଅନ୍ଧାରେ ଥିମା? ଛୁଆ ପୁତା ପଢ଼ାବାର୍ ଅଛେ। ଆମେ ହେନ୍ତେ କେତେ ଖେଲେ ଡିବି ଜଲାମା, କେତେ ଖେଲେ ଅନ୍ଧାରେ ଥିମା ବୋଲିକରି ଆଜ୍ଞା ଆମେ ଗଲୁ ଆର୍ ବୀରେନ୍ଦ୍ର ବାଗକେ ଆମେ କଲୁ। ବୀରେନ୍ଦ୍ର ବାଗ ବି କେନ୍ ଏମଏଲଏ ନେଇ କି କିଛି ନେଇ। ତାର୍ ପାଖକେ ଗଲୁ ଆରୁ ଆମେ ଦର୍ଶନ କଲୁ ବୋଲିକରି ଆମକେ ଲାଇଟ୍ ମିଲଲା, ଟ୍ରାନ୍ସଫର୍ମର ମିଲଲା, ଆରୁ ପରା ସବୁ ଲାଇଟ୍ ଜଲଲା ଆଜ୍ଞା, ଆମେ ଡିବ୍ରି ବନ୍ଦ କରିଦେଲୁ। ଜୟ କଂଗ୍ରେସ।